ଦୋସ୍ତୋ, ନମସ୍କାର। ମୋର୍ ନ୍ୟୁ ଭ୍ଲଗ୍‌କେ ଆପଣମାନକୁ ସ୍ୱାଗତ। କିଛି ପୁରୀର ଦୃଶ୍ୟ ଦେଖାବାକେ ଯାଉଛେଁ। ଆମେ ପୁରୀ ବୁଲି ଯାଇଥିନୁ ତ ସେଟା ଦୃଶ୍ୟ ଦେଖାବାକେ ଯାଉଛେଁ। ଯାକେ ଯଦି ଭଲ୍ ଲାଗ୍ବା, ସବସ୍କ୍ରାଇବ୍ କରବେ, ଲାଇକ୍, ସେୟାର କରବେ ଦୋସ୍ତୋ। ଆଉ ଦେଖୁନ୍ ଆଗକେ ପୁରୀ ମନ୍ଦିରର ଦୃଶ୍ୟ। ରାତିର୍ ସିନ୍ କେନ୍ତା ବଢ଼ିଆ ଲାଗୁଛେ ଦେଖୁନ୍, ମାନେ ଭଲ୍ କରି ଘିଚା ହେଇଛେ, ଫଟୋ ଘିଚିଛୁ। ତ ରାତିର୍ ଭଲ୍ ଲାଗ୍ବା ବୋଲି ଆପଣମାନକେ ବିଶ୍ୱାସ ମତେ ଲାଗୁଛେ। ଦେଖୁନ୍। ଇଟା ଦେଖୁନ୍, ପୁରୀ ମନ୍ଦିରର ସିଂହଦ୍ୱାର ସାମ୍ନା ପଟ। ତାପରେ ଦେଖୁନ୍। କେତେ ଭିଡିଓ ନବ ବା, ଖୁବ୍ ନେଲ ନା। ଇଟା ସାମ୍ନା ପଟ, ତାପରେ ଇଟା ସିଂହଦ୍ୱାର, ଇଟା ଦେଖୁନ୍ ବଡ଼ ଦାଣ୍ଡ। ଆଗକେ ଆଗକେ ଦେଖି ଯାଉନ୍, ଇଟା ମନ୍ଦିର ସାମ୍ନା ପଟ ଦେଖୁନ୍। ତାପରେ ଇଟା ମେନ୍ ରାସ୍ତା ଦେଖୁନ୍, ମନ୍ଦିର ଏଠିନୁ ଦିଶୁଛେ। ବାହାରୁ ସୁଟ୍ କରାହେଇଛେ, ତ ସେନ୍ଥିର୍ ଲାଗି ଧୁରିଆରୁ ଟିକେ କରିଛୁ, ପାଖ୍‌କେ ଯାଇ ନି ଦିଅନ୍ ଫଟୋ ସୁଟ୍ କରବାର୍ ଲାଗି। ଇଟା ଗୁଟେ ମୋର୍ ସାଙ୍ଗ ଦେଖୁନ୍, ଗୁଟେ ଆମର୍ GS, ଆମେ ସାଙ୍ଗେ ଯାଇଥିନୁ, ତ ଫଟୋ ହେଇ ଦେଇଛୁ ସାଙ୍ଗେ। ଦେଖୁନ୍। ତାରପରେ ଦେଖୁନ୍, ଇଟା ସାଇଡ୍ ପଟ ଫଟୋ, ଇଟା ବି ସାଇଡ୍ ପଟ, ସିଂହଦ୍ୱାରର ସାଇଡ୍। ଲାଇନ୍ କରାହେଇଛେ, ଦେଖୁନ୍, ଲାଇନ୍ ହେଇକରି ଦର୍ଶନ କରି ଯିବାର୍ ଲାଗି ଭଗବାନକେ ଦେଖାଯାଏସି। ଇ ଲାଇନ୍ ଲାଇନ୍ କରି ଯିବେ ଆଉ ଇଆଡୁ ବାହାରି କରି ଆଏସନ୍, ଏକ୍ଜିଟ୍ ପଏଣ୍ଟ ଇଟା। ତାପରେ ଇଟା ଯିବାର ରାସ୍ତା ବଡ଼ ଦାଣ୍ଡ ସାମ୍ନା ଇଟା। ଇଟା ଗୁଟେ ହୋଟେଲ, ଆମେ ଇନେ ରହିଥିନୁ। ଆଉ ଇଆଡ଼େ ରାତିର୍ ସିନ୍ ଦେଖୁନ୍ କେନ୍ତା ଲାଗୁଛେ। ରାତି ଫଟୋ ଇଟା ସୁଟିଂ କରିଥିନି। ରାତିର୍‌ଟା ଦୁରିଆନୁ ଟିକେ ମନ୍ଦିର ଦେଖ, ଚକମକ କେନ୍ତା ଦିଶୁଛେ। ଆର୍ ଲାଇଟ୍ ଫକ୍ସି କେନ୍ତା ବଢ଼ିଆ ଦିଶୁଛେ। ଟାଉନ୍ ଦେଖୁନ୍ ପୁରୀ ମନ୍ଦିର, ତାପରେ ବଡ଼ ଦାଣ୍ଡ ଟାଉନ୍, ଲୋକ୍ ଦେଖୁନ୍ କେନ୍ତା ଅଛନ୍, ଖଚ୍ ଖାଚ୍ ଖଚ୍ ଖଚ୍ କରୁଛନ୍। ତାରପରେ ଇଟା ଗୁଟେ ହୋଟେଲକେ ଆଇଲୁ, ଖାନା ଖାଉଛୁ ଦେଖୁନ୍। ଆମର୍ ଟିମ୍ ଚାର୍ ପାଞ୍ଚ ଜଣ ଅଛୁ, ସାଙ୍ଗେ ଯାଇଥିଲୁ। କେନ୍ତା ଭିଉ ଭଲ୍ ଅଛେ କେ ଦେଖୁନ୍। ଆର୍ ହୋଟେଲ ଇଟା ଖାଉଛୁ ଭାତ୍, ସାଦା ଭାତ୍ ଖାଉଛୁ।